କିନି, ଆଗ ଫୁଟି ଫାଟି କରି କହେବ କଥାଟା। କାଣା ସେ କହେବ କହ ତ ଫୁଟି ଫାଟି କରି। ଫୁଟେ ଫୁଟା କରି କହେବୁ। ନାଇଁ, ନାଇଁ, ଫୁଟି ଫାଟି କରି ବୋଇଲେ ଛନ୍ଦ କପଟ ହଂସା ହିଂସା, ସରି, ହଂସା ବୁଝେ। ଛନ୍ଦ କପଟ ହଂସା, ଫେନ୍ ହଂସା ବୋଇଲେ। ହେସି ହେନ୍ତା ଗୋ। ଛନ୍ଦ କପଟ ଅହଙ୍କାର କିଛି ନି ରଖି କରି ଖୁଲି କରି କୁହ। କିଛି ତମର ମନ ଭିତରେ ସନ୍ଦେହ ନି ଥିବାର କଥା। ଆଗ ଫୁଟି ଫାଟି କରି କହେବ କଥାଟା। ଆରେ ଭାବି ଚିନ୍ତି କରି କହେବ କଥାଟା ରସଲତା, ଲତା ଗୋ, ମନେ ରଖୁଥା। କିଛି ତ ନି ହେ ମା। ଡବ ଡବେଇ ଦେଇଛୁ ତତଲା ଥିର୍। ମୁଡ଼ାରୁ ଜାଖି ନି ଦଉ। ଖପର ଟିକେ ଉଡ଼େଇ ଦେମା, ରୋକି ଦେମା। କାବରି ହେଇଯିବେ, ନାଇଁ କି ନି? ଉଜାଡ଼ ଦିଶବା। ସବୁ ଖତମ ହେଇଯିବା। ସଖା, ଆଗ ଫୁଟି ଫାଟି କରି କହେବ କଥାଟା। ଆର୍ ଭାବି ଚିନ୍ତି କରି କହେବ କଥାଟା ରସଲତା, ଲତା ଗୋ, ମନେ ରଖୁଥା। ଆର୍ ଗଜ ଗମନୀରେ ଘାଏ ହେଲେ ହେତା। ଆର୍ ଗଜ ଗମନୀ ଗୋ ମରବା ସୀତା ରସଲତା, ଲତା ଗୋ, ମନେ ରଖୁଥା। ରସଲତା, ଲତା ଗୋ, ମନେ ରଖୁଥା। ଯେନ୍ କୁଟା କୁଟୁଛେ ଯେ ବୁଢ଼ା, କାଣା ବୋଲବୁ ରେ ମୁନୁଷକେ? ହେଁ? ତ ସଖା, କାହିଁ ଜାଣିଛ? ହଁ। ଆଗ ନାରୀ ମଧ୍ୟ ଥିଲା ଗୋ, ଆର୍ ସତୀ ନାରୀଟେ ଜାଲିଥିଲା କାହା ଲାଗି ଦୀପଟେ। ଥରେ ଜାଲିଥିଲା ଗୋ ସେ ମହାସତୀ, 14 ବରଷ ଜୁଲୁଥା ନୀତି। ନାରୀ ମଧ୍ୟ ଗୁଟେ ସତୀ ନାରୀ ଥିଲା, ଗୁଟେ ଦୀପଟେ ଜାଲିଥିଲା, ଏଇ 14 ବର୍ଷ ଯାଏ ସେଇ ଦୀପ ଜଲୁଥିଲା। ଆଚ୍ଛା, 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 ଆଚ୍ଛା। ମା ଲକ୍ଷ୍ମୀ ନେ ଦୀପ ଜଲା ହେଇଛେ। ସକାଳ ପୁଆ ଯଦି ମୋର୍ ମା ମାନେ ହେନ ଉଜାଗର ନାଇଁ ରହେଲେ, ହେ ଦୀପ ଲିଭି ଯିବା। ହେଲେ ସେ ସତୀ 14 ବର୍ଷ ଗୁଟେ ଦୀପ ଥୁଇ ଦେଇଥିଲା ଜଲୁଥା ବୋଲିକରି ଯେ 14 ବର୍ଷ ଯାଏ ଜଲୁଥିଲା। ନାଇଁ କି ନି? ତ ସଖା, ନାରୀ ମଧ୍ୟ ଥିଲା ଗୋ ସତୀ ନାରୀଟେ, ଜାଲିଥିଲା କାହା ଲାଗି ଦୀପଟେ। ଥରେ ଜାଲିଥିଲା ଗୋ ସେ ମହାସତୀ, 14 ବରଷ ଜଲୁଥା ନୀତି। ଆରେ ହେତେ ଦେଲେ ଶୁଖି ଯାଉଛେ ଚେତା। ଆରେ ହେତେ ଦେଲେ ଶୁଖି ଯାଉଛେ ଚେତା ରସଲତା, ଲତା ଗୋ, ମନେ ରଖୁଥା। ଆରେ ଗଜ ଗମନୀ ଗୋ ମର ଭାନୁ ସୁତା। ଆରେ ଗଜ ଗମନୀ ଗୋ ମର ଭାନୁ ସୁତା ରସଲତା, ଲତା ଗୋ, ମନେ ରଖୁଥା। ଏ କୃଷ୍ଣ ବାବୁର ମୋହନ ସିନା ଢୋଲିଆ ବାବୁର ସଲକାତି। କୃଷ୍ଣ ବାବୁର ମୋହନ ସିନା ଢୋଲିଆ ବାବୁର ସଲକାତି। ମଲର ମଲର ନି ହେବୁ ରାଧା, ହଏ ଗୋ ରାଧା। ଆଗୋ ରାଧା, ଧରି ପଲାମୁ ଅଧ ରାତି। କିଏ ରେ ସେମି ପତାଲେନି? ସେମି ପତାଲେନି ଗୋ ମାଡ଼ି, ସେମି ପତାଲେନି। ତୋର ମା ବୁଆ କାଁ କରବେ, ପାଣି ନନି ଗୋ ମୋହନି ଲଗେଇ ନେମି। କରେ ମତେ ମୋହନି ନି ଲାଗେ, ମୋର ମନ ମୋହନିର ମୋହନି ନି ନ। ତୋତେ ନି ଲାଗେ? ଏ କୁଦାମର ଫଟା ବସ୍ତା। ଏ କୁଦାମର ଫଟା ବସ୍ତା। ତୁଇ ପଡୁ ନି ବଡ଼ା ଶସ୍ତା। ଏ ମଣି ଫୁଲ ଫୁଲ ନାନ। କା ମଣି ଫୁଲ ଫୁଲ ନାନ। କା ମଲ ମଲ ହେସୁ ବାଡ଼ି, ତୋର ଲାଗି କା ହଏ ଗୋ ବାଡ଼ି। ମୋର ମିତକେ ଦେଖ, ତୋର ଲାଗି ସାଟିସ୍ଫାଏ ହେଇଗଲେ ନ। ହେ ଦେଖ, ଖାଲି ଟାମଡ଼ି ଦେଖବୁ। ତ ସଖା, ସେ ସତୀ ନାରୀ 14 ବର୍ଷ ଯାଏ ଗୁଟେ ଦୀପ ଜଲିଥିଲା ଯେ ଜଲୁଥିଲା। ହେଲେ ସେ ସତୀ ନାରୀ 14 ବର୍ଷ ତ କାଣା ନି ହେଇ। ଆଗୋ 14 ବରଷ ଗୋ ନୈରଜବତୀ, ନୁହେଁ ଅନୁସୟା ଦ୍ରୌପଦୀ କୁନ୍ତୀ। 14 ବର୍ଷ ରଜବତୀ ବି ନି ହୋଇ, 14 ବର୍ଷ ଅନ୍ନ ବି ନି କରି, 14 ବର୍ଷ ସ୍ନାନ ବି ନି କରି, ଅନୁସୟା ବି ନୁହେଁ, କୁନ୍ତୀ ବି ନୁହେଁ, ଦ୍ରୌପଦୀ ବି ନୁହେଁ। ଆଗୋ ନାହିଁ ସୁଲୋଚନା ଗୋ, ଆର୍ ନାହିଁ ଗୋମାତା, ନାହିଁ ସାବିତ୍ରୀ କି ନାଇଁ ଗୋ ସୀତା। ଏତ୍କି ସତୀକେ ଛାଡ଼ିକିରି କହେବା ସେ ସତୀ କିଏ ଯେ? ହଁ। ମୁଇଁ ଗୋ, ମୁଇଁ ଗୋ। ତମେ ସେ ସତୀ? ହଏ। ମା ଗୋ, ଇଆଡ଼େ ଖସ ତ। ଜେର ତ, ଆଗୋ, ସତୀ। ଇ ତମେ ସେ ସତୀ? ହଏ ଗୋ, ମୁଇଁ ସତୀ। ଇ କାଁଥି ଲାଗି ସେ ଗୁଟେ ଦୀପ ଯେ ଜାଲିଥିଲ 14 ବର୍ଷ ଜଲୁଥିଲା? ଉଦଲିଆ ପଲାବାର୍ ଲାଗି। ସତୀ ନାରୀ ମାନେ ଉଦଲିଆ ପଲାସନ୍? ହଁ। ଏକ ପତିବ୍ରତା ନାରୀକେ ସତୀ ନାରୀ କହେସନ୍। 14 ବର୍ଷ କାହେଁ ଜଲେଇଥିଲି ଜାନିଛ? କିହେ ନା ଜାନନ୍ ବୋଲି କରି। ମୁଇଁ 14 ବର୍ଷ ବାହାରେ ରହେଲେ ବି ନା ସୁଖ ଜଲୁଥା ମହାପୁରୁ ବୋଇଲେ ଜଲୁଥା। ଜଲୁଥା ମହାପୁରୁ ବୋଲେ ନୁହେଁ ସେ ଗୋ ମାଉସୀ। ସେ ଗୁଟେ ଦୀପକେ ଥୁଇ ଦେଇଥିଲା, ସତ୍ୟ କରିଥିଲା ଯେ 14 ବର୍ଷ ଯାଏ କେଭେ ନି ଲିଭବୁ ବୋଲି କରି। ହେଟା ବେଲେ ମୁଇଁ ନି ଜାନି ବୁଆ, ମୋରଟା ବେଲେ ମୁଇଁ ଠିକ୍ ଜାନି। ତୋର ବିଟ୍ ସରିଗଲା ନା ଗୋ? କେନ୍ତା ବୋଲେ ତୋର, ଏ ଦେଖ ତ, ତୁମେ ସତୀ ନୁହେଁ ସେ, ତୁମେ ଛତୀ। ସଖା, ଆଗୋ 14 ବରଷ ଗୋ ନାଇଁ ରଜବତୀ, ନୁହେଁ ଅନସୂୟା ଦ୍ରୌପଦୀ କୁନ୍ତୀ। ନାଇଁ ସୁଲୋଚନା ଗୋ ନାଇଁ ଗୋମାତା, ନୁହେଁ ସାବିତ୍ରୀ କି ନୁହେଁ ସୀତା। ଉଗ୍ରେ ବୋଲେ କହ କିଏ ଗୋ ସେଟା? ଆର୍ ଉଗ୍ରେ ବୋଲେ କହ କିଏ ଗୋ ସେଟା? ରସଲତା, ଲତା ଗୋ ମନେ ରଖୁଥା। ଏ ରସଲତା, ଲତା ଗୋ ମନେ ରଖୁଥା। ତ ସଖା, ସେ ସତୀ ନାରୀ କିଏ? ଆର୍ କାଁଥି ଲାଗି ଗୁଟେ ଦୀପ ଜଲିଥାଏ, 14 ବର୍ଷ ଯାଏ ସେ ଦୀପ ଜଲୁଥିଲା, ସେ ଦୀପ ନା କାଏଁ? ସେ ଦୀପ ନା ଜାନବ। ବିଜଲି ବତୀ, ବିଜଲି ବତୀ। ନନି ଲୋ, କେନ୍ତା କର୍ମା ଲୋ ବନି? ଇ ଲାଗି ତମର ଚିନ୍ତା ପଶିଛେ ଲୋ ବହୁ। ସତେ କାଁ? ହଏ। କାଣା ପତ୍ର ଜାନିଛ? ସତୀ ପରେ ମହାସତୀ ନାରୀଟି। ହଏ। ଜାଲିଥିଲା କାହାର ଲାଗି ଦୀପଟି? ହଁ, ହଁ। ଏତ୍କି ଭିତରେ ଗୋମାତା ନାଇଁ ଥିବେ, ସୁଲୋଚନା ନାଇଁ ଥିବେ, କୁନ୍ତୀ ନାଇଁ ଥିବେ, ଦ୍ରୌପଦୀ ନାଇଁ ଥିବେ। ନନି ଲୋ, ଏନ୍ତା କରି ତାମାନେ ସତୀ ଅଛନ୍। ହେଲେ ସେ ଏତ୍କି ଭିତରେ ତାମାନେ ସେ ସତୀ ନାରୀ କିଏ? କାଁଥି ଲାଗି ଦୀପ ଜାଲିଥିଲା? ହଏ। କେନ୍ତା କର୍ମା ରେ ବନି? ଚିନ୍ତା ନାଇଁ କର, ମୁଇଁ ଥିଲେ କହି ଦେଖ, ନା ହେବା ବୋଲେ ପଲାମା। ସତେ କାଜି ଗୁଟେ କଥା ରେ ବନି? କହ, କହ। କେନ୍ତା ହେଇ ଜାନିଛ? କାଉ ବୋଲୁ ଅଛେ କୋଇଲି ମହାବୀ ବସିଦେଲେ ଲିମ୍ବ ଡାଲି। କାଉ ବୋଲୁ ଅଛେ କୋଇଲି ମହାବୀ ବସିଦେଲେ ଲିମ୍ବ ଡାଲି। ନନି ଲୋ, ରାଜହଂସ ଚାଲି ଚାଲିକି ପାରିବ, ଚଟିଆ କି ଉତ୍କିଲି। ବୁଆ ଗୋ, ତମର ଚାଲି। ଓହୋ। ଗଜ ଗମନେ ବି ଫେଲ ନାଇଁ। ଲିମ୍ବ ଡାଲେ କିଏ ବସଲେ ବୋଇଲ? ର, ର। ଲିମ୍ବ ଡାଲେ ବସିଦେଲେ କୁଇଲି। ଲିମ୍ବ ଡାଲେ କୁଇଲି ବସଲେ ବୋଇଲେ କୁଆ ହେସି। ଯେ ସଖା, ହେନ୍ତା କଥା ନାଇଁ ସେ। ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଆରେ ଇ ଚୁଆରୁ ବାହାରଲେ ମୁଇଁ ଗଲା ମାନେ ହିମାଳୟ ପର୍ବତକେ ଦେମି ଟେକି। ଆଶା ବେଙ୍ଗ କରୁଛେ। ବେଙ୍ଗର ବୁଦ୍ଧି ଦେଖ ତ। କୁଆଁ ଭିତରେ ଅଛେ, ଆର୍ ମୁଇଁ ଗଲା ମାନେ ହିମାଳୟ ପର୍ବତକେ ଟେକି ଦେମି ବୋଲୁଛେ। ହଗୋ, ତମେ ଘର ଭିତରେ ଅଛ, ସୋର ନି ପାଇବାର ତାଲ ଯେ କିଏ ଆଇଛେ କି କିଏ କାଣା ହେଇଛେ ତମର ଘରକେ। ଘରୁ ବାହାର, ତା ପଛେ ଜାନବ ବେଙ୍ଗର ତାର ମାନେ କେତେ ବୁଦ୍ଧି ଯେ। ଗୋ ରେ ବୁଆ ଗୋ, ମା ପର। ହଁ। ସୁନା ମୋହର ଗୋ ପିତଳ ଖାପ। ଓ, ତମରଟା, ଓ, ଆମରଟା ପିତଳ ଖାପ, ତମର ଷ୍ଟିଲ ଖାପ। ହେଲେ ନନି ଲୋ, ହେନ୍ତା କହିଦେମା ନାଇଁ କେଁ? ଆର୍ ରାଧିକା ବୋଇଲେ ହେ ଭାବ ଗ୍ରାହୀ ଜ୍ଞାନହୀନ ମୂର୍ଖ ଜାଣିବୁ କାହିଁ? ଆର୍ ରାଧିକା ବୋଇଲେ ହେ ଭାବ ଗ୍ରାହୀ ଜ୍ଞାନହୀନ ମୂର୍ଖ ଜାଣିବୁ କାହିଁ? ଆଗୋ ତ୍ରେତା ଯୁଗେ ରାମ ଲକ୍ଷ୍ମଣ ସୀତା ବନବାସ ଯିବେ, ସତ୍ୟ କଥା ଯେ ଶୁଣି ଲକ୍ଷ୍ମଣଙ୍କ ପତ୍ନୀ ଆର୍ ଘେନି ଅର୍ଘ ଥାଲି ଆର୍ ବିଜୟ ଦୀପ ଜାଲି। ସତେ। ଆର୍ ଘେନି ଅର୍ଘ ଥାଲି ଆର୍ ବିଜୟ ଦୀପ ଜାଲି। ମୋହନ ଗୋ, ଆର୍ ବନ୍ଦାଣ ଆସେ ମିଲନ୍ତି। ଓ, କେଡ଼େ ଉତ୍ପାତ ହେଇଯାଉଛନ୍। କମ୍ଫୁ ବାଲା। ବାବୁ ଗୋ, ଯେତେବେଳେ ତ୍ରେତୟା ଯୁଗରେ ଘରୁ ବାହାରି କରି ବନବାସ ଯାଉଥିଲ, ଏଟା ହଉଛେ ସେ ସମୟର କଥା ନା ନନି। ତାପରେ କେନ୍ତା ହେଇଛେ ଜାନିଛ? ଆଗୋ ସେ ସମୟରେ ରାମ ସୀତା ଲକ୍ଷ୍ମଣ କିଛି ଦୂର କରିଥିଲେ ଗମନ। ଆଗୋ ସେ ସମୟରେ ରାମ ସୀତା ଲକ୍ଷ୍ମଣ କିଛି ଦୂର କରିଥିଲେ ଗମନ। ନ ଦେଖି ପତିଙ୍କୁ ସେ ମହାସତୀ ଏରଣ୍ଡି ବନ୍ଧରେ ପ୍ରତୀକ୍ଷା କରନ୍ତି ଯେ ସତୀ ନାରୀ ଯେବେ ମୁଇଁ। ଆର୍ ପ୍ରଜ୍ୱଳନ ଦୀପ ନିର୍ବାପନ ହୋଇବ। ଆର୍ ପ୍ରଜ୍ୱଳନ ଦୀପ ବାବୁକୁ ନିର୍ବାପନ ହୋଇବ। ଦୀନବନ୍ଧୁ। ଏ ସତୀ ବାକ୍ୟ ନ ଥାନ ହୋଇ। ନନିଲୋ, ଯେତେବେଲେ ସେ ସତୀ ନାରୀ ତାମାନେ ବନ୍ଦାପନା କରବାର୍ ଲାଗି ଯେତେବେଲେ ଘରୁ ବାହାରକେ ବାହାରି ଆସଲା, ତାଙ୍କର ଏରୁଣ୍ଡି ବନ୍ଧ କିମ୍ବା ଦ୍ୱାର ବନ୍ଧ, ସେନୁ ଯେତେବେଲେ ଟୁପେ ଦେଖଲା, ଯେତେବେଲେ ନାଇଁ ଦେଖା ପାଇଲା, ତାଙ୍କର ପଛେ ପଛେ ଗୁଡ଼ି କରି ଗଲା, ଭଲ ଦେଖମି କାଁ ବୋଲି କରି। ନନିଲୋ, ଯେତେବେଲେ ଦେଖା ନାଇଁ ପାଇଲା, ନନିଲୋ ସେ ଏରୁଣ୍ଡି ବନ୍ଧରେ ତାମାନେ ସତ୍ୟ କଲା ଯେ, ସତେ ଯଦି ମୁଇଁ ସତୀ ନାରୀ ହେଇଥିଲି ବଏଲେ, 14 ବର୍ଷ ଏଇ ପ୍ରଜ୍ୱଳନ ଦୀପ ଜଲୁଥାଉ କିମ୍ବା ନାଇଁ ଲିଭୁ ବୋଲି କରି ସତ୍ୟ କଲା ସେନେ। ତାପରେ କେନ୍ତା ହେଇଛେ ଜାନିଛ? ଆର୍ 14 ବର୍ଷ ଦୀପ ପ୍ରଜ୍ୱଳନ ହୋଇ, 14 ବର୍ଷ ସତୀ ରଜନ ହୋଇ, ଧନ୍ୟ ଧନ୍ୟ ମହାସତୀ ଉର୍ମିଳା, ଆର୍ ସତୀ ପରେ ମହାସତୀ ହୋଇଲା ଯେ ସତୀ ପୁଣ୍ୟ ବଳେ ଜାଣ। ଆର୍ ବଧିଲେ ଲକ୍ଷ୍ମଣ, ଆର୍ ମେଘନାଦ ପୁଣ। ଆର୍ ବଧିଲେ ଲକ୍ଷ୍ମଣ, ବାବୁ ଗୋ ମେଘନାଦ ପୁଣ। ମୋହନ ଗୋ, ଏ ତ ମହାସତୀ ଉପାଖ୍ୟାନ। ନନିଲୋ, ତାପରେ କେନ୍ତା ହେଇ ଜାନିଛ ଲୋ ବନି? ସେ ଯେନ୍ତା ବି ସତୀ ହେଉଥାଉ, 14 ବର୍ଷ ରଜବତୀ ନାଇଁ ହେଇ, 14 ବର୍ଷ ଅନ୍ନ ନାଇଁ ଖାଇ, 14 ବର୍ଷ ସ୍ନାନ ବି ନାଇଁ କରି, ସେ ଯେନ୍ତା ବି ହେଇଥାଉ, ସେ ସତୀତ୍ୱ ବଳରେ ଲକ୍ଷ୍ମଣ କେବଳ ମେଘନାଦଙ୍କୁ ମାରି ପାରିଥିଲେ ଲୋ ନନି। ତାପରେ କାଣା ହେଇଛି ଜାନିଛ? ବାବୁ ଗୋ, ଏ ନନି, ଆର୍ 14 ବର୍ଷ ପୂର୍ଣ୍ଣ ଫେରିଲେ ପତି, ସେ ଦୀପ ନେଇ ବନ୍ଦାଇଲେ ସତୀ। ଅଯୋଧ୍ୟାପୁରେ ପ୍ରତି ଘରେ ଘରେ ଆର୍ ଦୀପ ଜାଲିଲେ ଏରୁଣ୍ଡି ବନ୍ଧରେ ଯେ ଦୀପାବଳି ନାମେ ଖ୍ୟାତ। ସତେ! ଇଟା ରାମାୟଣ ତତ୍ତ୍ୱ ବାବୁ ଗୋ ବୁଝ ହେ ପଣ୍ଡିତ। ଇଟା ରାମାୟଣ ତତ୍ତ୍ୱ ବାବୁ ଗୋ ବୁଝ ହେ ପଣ୍ଡିତ। ସତେ! ଦୀନବନ୍ଧୁ। ଆର୍ ଉଗ୍ରସେନ ଯୋଡ଼େ ହସ୍ତ। ନନିଲୋ, ତେଣୁକରି ସେ ଲକ୍ଷ୍ମଣଙ୍କ ସ୍ତ୍ରୀ ଉର୍ମିଳା ଅଯୋଧ୍ୟାପୁରକେ ବି ଯାଇକରି ଘରେ ଘରେ ଦୀପ ଜାଲିଥିଲା ବୋଲିକରି କିମ୍ବା ତେଣୁ କରି ସେ ରୁଣ୍ଡି ବନ୍ଧରେ ଦୀପ ଜାଲିଥିଲା ବୋଲିକରି। ନନି ଲୋ, ତେଣୁକରି ଏ କଳି ଯୁଗରେ ଦୀପାବଳି ନାମେ ଖ୍ୟାତ। ହେନ୍ତା କାଁ? କିମ୍ବା ଲକ୍ଷ୍ମଣଙ୍କ ସ୍ତ୍ରୀ ଉର୍ମିଳା ହଉଛି ସେ ସତୀ ନାରୀ ଦୀପ ଜାଲିଥିଲା, ଯେନ୍ ଦୀପ ଜାଲିଥିଲା, ସେ ଦୀପର ନାମ ହଉଛି ପ୍ରଜ୍ୱଳନ। ସତେ କାଁ? ହେଲା କି ରେ ଗୋ ପିଲା? କେନ୍ତା କି ଜାନି ପାରମା? ବୁଝି ବିଚାରି କାର୍ଯ୍ୟ କଲେ ପ୍ରମାଦ ନ ପଡ଼ଇ ଭଲେ। ତ ସଖା, ଯାଇକରି ଚାର୍ ଟିକେ ପିଟି ଦେଖ। ହଁ, ତମେ ଉଠାବ କି ମୁଇଁ ଉଠାମି? କିଏ ଉଠାବ? ଠିକ ଅଛେ, ମୁଇଁ ଉଠଉଛେ। ରାଧା ମାଇ, ଆଗୋ ମାଇ। ଏ କୁନିଆ କୁକୁର। ବାଃ! ମା ଗୋ, ମା, ସଖା, ଏଡ଼େ ଏଡ଼େ ଅଛନ୍ତି ପଟ। ଯେ ଅଁରାଟା କି ମାଇଟା ଇଏ ଜାନି ପାରବ କାଁ? ଆର୍ ପାରେ ଦେଖ। ହଏ, ହଏ। ରାଧା ମାଇ, ଆଗୋ ମାଇ। ମାଇ କୁତିନି ଦି ପଟ ବୁଆ। ମାଇ କୁତିନି ବୋଲେ କେନ୍ତା ଜାନଛ? ଛୁଆ ପିଉଛେ, 15 ପଟ ଛୁଆ। 15 ପଟ ଛୁଆ ଲାଗିଛେ ଗୁଟେ କଲା ମାଇ କୁତିନି ଏଡ଼କିଟା। ଆର୍ ପଟେ ଗୁରିଆଟା ଅଛେ। ସେ ମାଇ କୁତିନି ଫଲିଛେ। ଦି ପଟ ଅଛନ୍ ବୁଆ। ଯେ କୁକୁରକେ ଡରିକରି ଆମେ ଯଦି ପଳେଇ ଯିମା ବୋଲେ ମାଇ ଘରେ କେନ ଭାବେ ଜାନଛ? ଡରା ପିଲା ବୋଲବେ। ଚୋବେଇ କେନ୍ତା କରି ହେତ ହୋ? ଛୁଆ ଧରୁଛେ, ତାର ପାସ୍କେ ଗଲେ ନି ଦୌଡ଼େ ଆନେ କେଁ? କୁକୁରକେ ତମେ ଡରୁଛ କେଁ ହୋ? ଆମେ ଡରା ତାହେଲେ। କୁକୁରକେ ଡରବ? ଆରେ ହେନ୍ତା ନୁହେଁ ସେ। ମୁଇଁ ବି ତମର ସାଙ୍ଗେ ଅଛେ, don't care for that. କୁକୁରକେ ଡରମା? ତମେ ଆଘ ଚାଲ, ମୁଇଁ ତମର ପଛେ ଯାଉଛେ। ଏ, don't care for. ବୋଲେ ମୁଇଁ ଆଘେ ଯିମି। ତମେ ଆଘ ଚାଲ, ମୁଇଁ ତମର ପଛେ ଯାଉଛେ। ବୋଲେ ମୁଇଁ ଆଘ ଯିମି, ତମେ ମାହାଜି ଆନବ, ମୁଇଁ କୁକୁର ଚବେଇ ହେମି ନାଇଁ? ତମକୁ କୁକୁର ନି ଚାବେ, ମତେ ଚାବବା। ହେ ପ୍ରଭୁ ଭଗବାନ, ଦେଖ ହୋ, ଇ ନିଏ ଅନ୍ୟ ଶୁନ। ମୁଇଁ ପୁରା ଆଘେ ଯିମି ଯେ ମତେ କୁକୁର ନି ଚାବେ, ତାହାକୁ ଚାବବା। ମୋର ଆଘ ଅନ୍ତନାଡ଼ୀ କିଛି ଉଠ। ଯେ ଶୁନ। ତମରଟା ଥିଲେ ମତେ କାଁ ଲାଭ ଦେବା? ଭାଗ ନି କରବା। ପ୍ରଭୁ, ଏଥି ପଡ଼ିଥିଲା ନା, ଯଦି ଆର୍ 5-6 ମିନିଟ୍ ଯଦି ନାଇଁ ଆଇଥିଲେ ନାଇଁ। ହଁ। ମରିଥିତା। ଯେ ଶୁନ ତ, ଯେ ଶୁନ ତ, ଇ କୁକୁର ଲାଗି ଆମେ ଯଦି ଡରିକରି ପଳେଇ ଯିମା, ମାନେ ଆମକୁ ଡରା ପିଲା ବୋଲବେ। ଆମେ ଉଠ। ଚୁପେ ହେଲା ହେମା, ହେମା। ଯାଉ। ଚାଲ ବୋଲେ ରେ, ଚାଲ ବୁଝ, ପଛଘୁଚା ମାରୁଛ ଏ। ଆହା ଗଜଦନ୍ତ ପଲଙ୍କରଣୀ ତାର ଖଣ୍ଡିକ ଭାଙ୍ଗଳା କିଶୋରୀ। ଓହରେ। କେସେ ଡାକୁଛ, କେସେ ଡାକୁଛ, ମୋର ନାମକୁ ଧରି, ମୋର ନାମକୁ ଧରି। ରାଧେ ଗୋ। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, ସଖୀ ମୋ ନାମ କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା ନା ରାଧେ ଗୋ, ମୋ ନାମଟି କଂସାରୀ, ମୋ ନାମ କଂସାରୀ ସଜନୀ ଗୋ, ଆକ ମୋର ନାମ ଗୋ କଂସାରୀ। ଇମା, କିଏ ଗା? ଏ ନନୀ, ଏ ଉଠ ନାଇଁ ଯେ ରୋ, କେନ ଚୋର ମାନେ ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍। ଆରେ ଆମର କବାଟକେ ଠକ୍ ଠକ୍, ଠକ୍ ଠକ୍ ପିଟୁଛନ୍। ଆର୍ ମାଇ, ମାଇ ବୋଲି କିଏ ଡାକେ? ଆର୍ ମାଇ, ମାଇ ବୋଲି କିଏ ଡାକେ ଗୋ? ଇ ମୋର୍ କୁଞ୍ଜର ବାଟେ, କୁଞ୍ଜର ବାଟେ, କୁଞ୍ଜର ବାଟେ ମା। ରେ ନନୀ ରୋ, ଏ ଉଠ ନାଇଁ ୟାର, କେତେବେଲେ ଶୋଇବ? ମାଇ, ମାଇ ବୋଲି କିଏ ଡାକେ? ମାଇ, ମାଇ ବୋଲି କିଏ ଡାକେ ଗୋ? ମୋର୍ କୁଞ୍ଜର ବାଟେ, କୁଞ୍ଜର ବାଟେ, କୁଞ୍ଜର ବାଟେ। ଆର୍ କିଏ ଗୁଟେ ଆସି ସଖା। ଆମର ସେ ଭୀମା ଆଜ୍ଞା ଆସିକିରି, ହଁ, ସମସ୍ତ କଳାକାରଙ୍କୁ ସମ୍ମାନ କରିଛନ୍ତି। ଆଜ୍ଞା। ତାଙ୍କ ମା ଶ୍ରୀ ଲକ୍ଷ୍ମୀ ଠାକୁରାଣୀ ସୁଖମୟ ରଖିଥାନ୍ତୁ ଆନନ୍ଦ ଦେବା। ହରିବୋଲ। ଯେତେ ଆଜ୍ଞାମାନେ ଆସିକିରି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ମା ସରସ୍ୱତୀ ମା, ବିଦ୍ୟାଦାତ୍ରୀ ମା, ଶ୍ରୀ ଶ୍ରୀ ମାହେଶ୍ୱରୀ ଘଣ୍ଟ ଘୋଡ଼ା ରଖିଥାନ୍ତୁ ଆନନ୍ଦ ଦେବା। ହରିବୋଲ। ଆଉ ଏକ ବାର। ହରିବୋଲ। ଆଉ ଏକ ବାର। ହରିବୋଲ। ଆର୍ ସେ ଆଜ୍ଞା ସଦା ସର୍ବଦା ଏନ୍ତା ଗାଜର ଧରିକରି ହଁ, ହଁ, ଆମର ଭୀମା ଆଜ୍ଞା ସଦା ସର୍ବଦା ଖୁସିରେ ରହିଥାନ୍ତୁ ଆନନ୍ଦ ଦେବାର। ହରିବୋଲ। ଆର୍ ଗାଜର ଧରିଥାଉନ ଆନନ୍ଦ ଦେବାର। ହରିବୋଲ। ହଁ, ହଁ, ଆଜ୍ଞା ଗାଜର ଧରୁତା। ହଏ, ହଏ। ଖାଇ ଖାଇ କରି ସରେଇ ଦେଇଛେ ବିଚରା। ଚାଲ ଟୁକେ। ଆର୍ କିଏ ଗୁଟେ ଆସି ମୋର ପୁରେ ପଶିବା, ମୋର ପୁରେ ପଶି। କିଏ ଗୁଟେ ଆସି ମୋର ପୁରେ ପଶିବା, ମୋର ପୁରେ ପଶି। ମୋର୍ ତ ଏ ଉପେ ନାଇଁ ଦିଶେ, ମୋର୍ ତ ଏ ଉପେ ନାଇଁ ଦିଶେ ଗୋ। ଇ ମୋର୍ କୁଞ୍ଜର ବାଟେ, କୁଞ୍ଜର ବାଟେ, କୁଞ୍ଜର ବାଟେ ମା। ଆର୍ ଉଠଲ ନଣନ୍ଦ ମୋର, ପଡ଼ିଲା ବିପଦ ଲୋ, ପଡ଼ିଲା ବିପଦ। ଉଠରେ ନଣନ୍ଦ ମୋର, କେତେ ଯା ଉନି ଦ ଲୋ, କେତେ ଯା ଉନି ଦ। ମୋର୍ ତ ଏ ଉପେ ନାଇଁ ଦିଶେ, ମୋର୍ ତ ଏ ଉପେ ନାଇଁ ଦିଶେ ଗୋ। ଇ ମୋର୍ କୁଞ୍ଜର ବାଟେ, କୁଞ୍ଜର ବାଟେ, କୁଞ୍ଜର ବାଟେ ମା। ଆର୍ ସପନ ଭେଟିଲା ବେଲେ। ଭୀମ ମାଝୀ ଆଜ୍ଞା ଆସିକରି କିଛି ଟଙ୍କା ପୁରସ୍କୃତ କରିଛନ୍ତି ରାଧାକଳାର ସମ୍ମାନ ରକ୍ଷା କରି କରି। ଆମର ସେ ଭୀମ ମାଝୀ ଆଜ୍ଞାକୁ ରାଧାକୃଷ୍ଣ କୋଟି ପରମା ଦେଇଥାନ୍ତୁ ଆନନ୍ଦ ଦେବାର। ହରିବୋଲ। ତାଙ୍କ ଜଳାପଦରେ ବୃଷ୍ଟି କରନ୍ତୁ ଆନନ୍ଦ ଦେବାର। ହରିବୋଲ। ଆଉ ଏକ ବାର। ହରିବୋଲ। ରେ ନନୀ, ଯତ କିଏ ଆସିଛନ୍ତି ତାକୁ ନାଗା ଟିକେ ପଚରିକରି ଆସିବ। ନାମ ଗ୍ରାମ? ହଁ, ହଁ। ମତେ ଡର ଲାଗୁଛି ଲୋ। ନାଇଁ ଲୋ, ମୁଇଁ ପଚାରୁଛି ତୁମର ଜଜ। ମା ଗୋ, ରାତି ବିତି ଶୀତ କାକର ଦିନ ଯେନ୍ ଚୋର ଲାଗସନ୍, ସେ ଚୋର ଛାଡ଼ନ୍ ନାଇଁ, ଛାଡ଼ୁ ଧରଥିସନ୍। ହଁ, ଯ ପଚରାବ ଯ। ଦେଖୁଛି ବୁଆ। ପଛେ ଯ। କେନା ଗୋ ବାବୁ? ଓ ବାବୁ। ତମେ କେନ୍ ଅଛ ପିଲା, ତମର ନାଁ କାଣା ଗୋ? ମୋର୍ ନାଁ ପଚାରୁଛ? ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? 1415। ତମେ କେନୁ ଆସିଛ? ମୁଇଁ ଗୋପପୁରରୁ। ଆର୍ ତମେ ଯେ? ମୁଇଁ ଖପରପୁରରୁ। ହେ ବୋ। କାଁ ବୋଇଲେ ଲୋ? ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଗୋପପୁର ଆସିଛନ୍ ଲୋ। ହଁ, ହଁ। ଆର୍ ତାଙ୍କର ସାଙ୍ଗେ ପରେ 1415 ଖପର ଉପରୁ ଆସିଛନ୍ କାଁ? ସତେ କାଏଁ? ମତେ ତ ବିଶ୍ୱାସ ନାଇଁ ଲାଗବାର, କୃଷ୍ଣଚନ୍ଦ୍ର ଭଗବାନ ଗୋପପୁର ପରର ଘରକେ ଏତ୍କି ନିଶା ରାତି କାହିଁ ଆସବେ ଲୋ? ହଏ, ତମେ ଆଗ ପରର ଘରକେ ନିଶା ରାତି କେନ୍ତା କରି ଆସବେ ଦେଖ ତ? ମତେ ବିଶ୍ୱାସ ନାଇଁ ଲାଗବାର, ଏଟା ଚୋର ବାଘ ଭଳିଆ ହେଇଥିବେ ଲେଖା ଲାଗୁଛି। ଚୋର ମାନେ ହେଇଥିବେ, ଯେ ରହ ତ ସର୍ବପ୍ରଥମରେ ଗୋଟେ ଟେଷ୍ଟ କର। ଟେଷ୍ଟ କରମା? Blood test. Blood test ନାଇଁ, ଗୁଟେ କଥାଟେ ପଚରାମା। ଓ, କଥାଟେ ପଚରାମା? କହିପାରବେ କାଁ, ପଚର ତ। ବାବୁ ଗୋ। ହଁ। କୃଷ୍ଣଚନ୍ଦ୍ର ଭଗବାନ ବଇଲାକେ ମୋର୍ ବହୁ ବିଶ୍ୱାସ ନାଇଁ କଲେ। ହଁ। ଆର୍ ଗୁଟେ କଥାଟେ ପଚରାମା ବୋଲୁଛନ୍। ଯେ ତମେ, ତୁମର ବହୁ ବିଶ୍ୱାସ କରନି, କଣ ତମେ କରୁଛ ବୋଲି? ମତେ ତ ବିଶ୍ୱାସ ନାଇଁ ଲାଗବାର ଗୋ। ତୋର ଆଗେ କୁକୁର ଦେଇଛେ। କୁକୁର 1, 2। ହଏ। ତମେ କାହାର ଘର ଯେ ମତେ ମତେ ଚିହ୍ନି ନି ପାରୁଛୁ। ମୋର୍ ମାଉସୀ ହେଇକିରି ମତେ ଚିହ୍ନି ନି ପାରୁ। କେନ୍ତା ମାଉସୀ ଇଟା କହ? କହ, ମୁଇଁ ଯାଇ। ହଁ। ମୋର୍ ମଉସା ପଦ ଏଡ଼କିଟେ ହେଇଛେ। ଏଡ଼କିଟେ? ଓ, ଖାଲି ଏଡ଼କିଟେ ଥିବା ନ ତମର ମଉସା ପରି କି ନି? ହଁ। ଆର୍ ବଡ଼ ନି ହୁଏ। ବୋଲେ ବଢ଼ିଗଲ। କେନ୍ତା ୟୁରିଆ ସାର୍ ଖାଲି କୁଟି ମୁଡ଼ା ହେଲା ମୋର୍ ବୁଆ। ନନି ଲୋ। ବୋଇଲେ ତମେ କାହାର ଘର ଗୋ? ତମେ କାହାକେ ଜାନିଛ ଗୋ ବାପରେ? ତମର କିଏ ଅଛେ ଗୋ ବାପରେ? ଏ, ହେନେ ମୋର୍ ଭେନେଇ ଘର ଅଛନ୍। ଏ, ତମର ଭେନେଇ ଘର। କିଏ ତମର ଭେନେଇ ଘର? କିଏ ମୋର୍ ଯଶୋଦା ବାଇ ଘର। ହେଁ? ହଏ, ସେ ନନ୍ଦ ଯଶୋଦା ଯେନ୍। ନନ୍ଦ ଯଶୋଦା। ହଁ। କୃଷ୍ଣ ଅର୍ଜୁନ ଆଇଛୁ। କାଣା ଭାବୁଛ କୁଣିଆ ଅଛି? ଅର୍ଜୁନ ଭାଇ ଅଛନ୍ କୃଷ୍ଣ, ହେଲା, କୃଷ୍ଣ ତୁମ ପରି ଅଛନ୍। ବୁଝଲୁ? ମୋର ଅଧା କଳା ଦେଇଦେଲ ନା। ଆମକୁ ତମେ ଡାଉଟ କରୁଛ? ହେ ବହୁ। ଏ, ବୋଇଲେ ଲୋ। ସେ ମୋର ମଉସା ପୁଅ ଆସିଛନ୍ ପରେ ଲୋ। ଓହୋ। ହଏ। ସେ କାହ୍ନୁ। ହେ ନନି ଲୋ। ବୋଲ। ଗୁଟେ କଥା ଲୋ ବନି। କଥା ଲୋ। ହାଁ? କମ୍ଭୁ ଯେସନ ସମୁଦ୍ରରୁ ଜାତ ନିଜ ମୁଖେ କରସନ। ହଁ। କମ୍ଭୁ ଯେସନ ସମୁଦ୍ରରୁ ଜାତ ନିଜ ମୁଖେ କରସନ। ଆଚ୍ଛା, ଆଚ୍ଛା, ଏମାନେ ବଡ଼ ଘର ପୁତ୍ର ଥିଲେ କିଲୋ ନନି। ତାଙ୍କର ଚରିତ୍ର କିମ୍ବା ସ୍ୱଭାବଟି ବଡ଼ା ହୀନ। ତାଙ୍କର ପୁଆ ଯେନ୍ତା ଚୋର, ଇମାନେ ବି ଚୋର। ହେନ୍ତା ଗୋପୀମାନଙ୍କର ବସ୍ତ୍ର ଚୁରେଇଥିଲେ। ହଏ, ହଏ। ଯେ କାଁ ହେଲା, ଆମେ କାଣା ନୋ ପ୍ୟାଣ୍ଟ ସାର୍ଟ ନଙ୍ଗଲା ହେଇଗଲା ଯେ ଭାଇ। ହଏ, ଆମେ କାଦୁ। ରେ, ଆମର କାଁ ଇଜ୍ଜତ ମହତ ନି ନ? ହଏ। ଆମର ଇଜ୍ଜତ ମହତ ନି ନ? ନାଇଁ ନା, ତମର ଘରକେ କାଣା ଅସମ୍ମାନ ଆଇଛୁ ଆମେ? ହଁ, ପର ଘରକେ ରାତି ଭିତରେ ଢୁକି ଆଇଛୁ। ଓ, ପର ଘର। ଆରେ, ମୋର ମାଇ ମାମୁ ଘରକେ ଆମେ ଆଇଛୁ। ଚନ୍ଦ୍ରସେନ। ମୋର ଚନ୍ଦ୍ରସେନ ମାମୁ। ଚନ୍ଦ୍ରସେନ ମାମୁ। ହଁ। ଆମେ କାହିଁ ଗଲେ ଦେଖିବି ବୋଲୁଛେ ଦାଦା ଗୋ। ବୋଲ, କାଁ ହଉଥିଲା? ଏ, ଜଲମ ଗୁଡ଼ା। ଯେ ର, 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 ର। ନା ଗୋ। ମୋର ନାମ କେଭନୁ ମନେ ନ। ମୋର କଥା ହିଁ। ମୋର ନାମ କେଭନୁ ମନେ ନ। ବନେ ବରଷ ହେଲାନ, ଖରାପ। ବନେ ବରଷ ବୋଲେ କେତେ ବରଷ? 2027 ଜାନୁଆରୀ 1 ତାରିଖ ଖରାପ ହେଇଗଲେ ଗୋ ବା। 2027 ଜାନୁଆରୀ 1 ତାରିଖ। ନା ଗୋ, 2025 ଅଛେ ତାରିଖଟା, 26 ନାଇଁ ଆଇବାର ତାର, 27 କେନ ଆଇଲା? ଆଡଭାନ୍ସ ଖରାପ ହେଇଗଲେ ଗୋ ବାଟା। ଇ ମନୋଜ ଜାତ ବି ଆଡଭାନ୍ସ ଖରାପ ହଉଛନ୍। ଜାଗା ପାଇମି କି ନାଇଁ ପାଇଲେ, ମହାନ ଚାଲାକ କି ନାଇଁ ମୋର ଦାଦା। ହଁ। ହେଥିର୍ ଲାଗି ଆଡଭାନ୍ସ ଖରାପ। ଜାଗା ପାଇମି ନାଇଁ ପାଇମି ବୋଲିକି ଆବରିଛନ୍। ହଏ। ତୋର ନି ହେଲା ଆସର ନି ନା ଗୋ। ହେଲା? ନନି। ଆଲା ବେଲକେ କଥା ହେଇଛୁ ବାଟେ ଆମେ। ଏଁ? ସଖା? ହଁ, ଆମର ଆଜ୍ଞା। ହଁ, କହ ନାଇଁ, କହ। ପୁରା, ପୁରା, ଆପଣ ଖାଲି ଟିକେ ଥଉନ୍ ଖାଲି, ଆଉ ଚିନ୍ତା ନାଇଁ କରୁ। ଯେ ସଖା, ଭିକାରୀ ଗୁଟେକେ ଯଦି ରଜା କରିଦେବ, ଭିକାରୀ ଗୁଟେକେ ଯଦି ରଜା କରିଦେଲେ, ସିଂହାସନେ କାଁ ଜାନବା ବସି, ଇ ବନର ମାକର ଦୁଇ ପଦ ତ ଆମକୁ ପାଠ ପଢ଼ଉଛନ୍। ଲୁକେ ଦେବେ ତମକୁ ହସି। ତ ଆମର ଏଇ ମା ଲକ୍ଷ୍ମୀ ପୂଜାଙ୍କର କମିଟିର ଆମର କର୍ତ୍ତା ମା ମାନେ ଆସିକିରି କିଛି ଭାରତ ମୁଦ୍ରା ସହ ପୁଷ୍ପମାଳା ସହିତ ଆମକୁ ସମ୍ମାନ କରିଛନ୍ତି। ତାଙ୍କୁ ମା ସେଇ ମହାଲକ୍ଷ୍ମୀ ସୁଖମୟ ରଖିଥାନ୍ତୁ ଆନନ୍ଦ ଦେବାର, ତାଙ୍କ ଚଲାପଥରେ ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ଦେବାର, ତାଙ୍କର ସହ କୁଟୁମ୍ବ ସୁଖମୟ ଥାନ୍ତୁ ଆନନ୍ଦ ଦେବାର। ଏହିପରି ତାଙ୍କ ଚଲାପଥରେ ସେଇ ମା ସୁରେଶ୍ୱର ମାହେଶ୍ୱରୀ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ ଆନନ୍ଦ ଦେବାର। ଆଉ ଏକ ବାର ତ ସଖା, ମାହାଜି ଯାତ୍ରୀ ବୁଦ୍ଧି କେତେ ହେବା? ଆରେ ପର ଘରକେ ରାତିରେ ଆମେ ଆଇଛୁ, ରାତିରେ ଆଇଛୁ ମାନେ ତମର ଘରେ ଆମର କେତେ ହକ୍ ଥିବା? ହଏ, କାଇଁ ରହ, ରାତି ଭିତରେ କାଇଁ ରହ? ଏଇନି ଭିତରୁ। ଦେଖ, ଦେଖ, ଦେଖ। ଆମ ଘରଟା। କେନ୍ତା? ଦେଖ, କେନ୍ତା? ଆମେ କାମ ତୋର ଚେପେ ଦେବେ ଯେ ପେ କର। ପେ କର, ତୋର ପିପି ଫାଟି ଯିବା। କରବା ହେ। ପିପି। ହେଲେ ନନି ଲୋ, ଇହାଦେ ଜନା ପଟା ପିଲା କେ ନାଇଁ କାଁ? ସବୁବେଲେ ଖାଲି ମାଇ। ପଚର, ତମେ ପଚର, ଜାନା ପଚର, ପଚର। ଏ ର, ର। ପଚର। ପଚର। ସବୁବେଲେ ଖାଲି ମାଝି ଜାତ, ମାଝି ଜାତ ବୋଲି କରି ଟିକେ ବୁଦ୍ଧି ବୋଲି କହୁଛୁ। ଆରେ ଇହାଦେ କଥାଟେ ପଚରାମା ନାଇଁ କାଁ? ଆଗୋ ବାଙ୍ଟୁ ଟାଙ୍ଟୁ ହେଇ କରି ସୁନା ଚାଷେ ପାହାଡ଼ା ଲହ। ନାଇଁ, ନାଇଁ, ଲହ ମାନେ ଛାଡ଼ ଯାସି କି ନି? ଆଗୋ ବାବୁ। ହଁ। ଇନ୍ତି ଚାକିରି, ଇନ୍ତି ଚାକିରି, ଇନ୍ତି ଚାକିରି, ଇନ୍ତି ଚାକିରି, ଇନ୍ତି ଚାକିରି, ଇନ୍ତି ଯିବା। ହେନ୍ତି ଚାକିରି ଫେର୍। ସତେ କାଁ? ଆଗୋ ବାଙ୍ଟୁ ଟାଙ୍ଟୁ କରି ଶୁଣା ଯାଏସି ପାହାଡ଼ ଲୋ। ଏ ମୋ ସୁରୁ ବାବୁ ଗୋ, ମୋ ଟିକେ ପିଲା ଗୋ। ଗୁଆ କାହିଁ ଯାଇଥିଲା ସଖା? ଏ, ନା ରେ, କାଁ କରି? ନା ରେ, ସେ ଏ, ଦାଦା ନାଇଁ ରହି ଖିଆ। ହଏ, ମୋର୍ ସଖାଟା ଖାଉଛେ, ମୋର୍ଟା ବି ଖା। ତୋର୍ଟା ଶୁଖି ଯାଏ ରେ। ଓ, ତମକୁ ଲଜ୍ଜା ନାଇଁ ଲାଗେ, ଏନ୍ତା କଥା ମାନେ କହୁଛ? ଏ ମୋ ସୁରୁ ବାବୁ ଗୋ, ଓ ଟିକେ ପିଲା ଗୋ ରାଜା, କଥାଟେ ବି ପଚାରୁଛେ କହ। ଏ ମୋ ସୁରୁ ବାବୁ ଗୋ, ଓ ଟିକେ ପିଲା ଗୋ ରାଜା, କଥାଟେ ବି ପଚାରୁଛେ କହ। ନୁନି ଲୋ, କେନ୍ତା କଥାଟେ ପଚରାମା ଜାନିଛ? ଆଗୋ ତମର ମା ମାମୁ କେତେ ଭାଇ ବହେନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ତମର ମା ମାମୁ ବିହା ହେଇଥିଲେ କାହାକେ କହ ମତେ ସତ୍ କଥା। କେନ୍ତା ମୂର୍ଖ ମୋର୍ ମାଇ ଆର୍ ମୋର୍ ମାଉସୀ ଭାବ। ଏଁ? ମୋର୍ ମା ମାମୁ କେତେ ଭାଇ ବହେନ ଯେ ଏବ୍ ତକ୍ ବି ଶୁନି ପାରବାର ବୁଢ଼ୀ ହେଲେନ। ହଏ ଗୋ, ମୋର୍ ମା ଦୁଇଟା, ମୋର୍ ବାପା ମାନେ ଦୁଇଟା। କିଏ, କିଏ ଗୋ? ମୋର୍ ମାମୁ ଦୁଇଟା। କିଏ, କିଏ କହ? ମୋର୍ ବୁଆର୍ ନାଁ ଗୁଟେ ହଉଛେ ନନ୍ଦରଜା। ହଏ। ମୋର୍ ମାର୍ ନାଁ ଗୁଟେ ହଉଛେ ଯଶୋଦା। ହଏ। ଆର୍ ଗୁଟେ ମୋର୍ ମାର୍ ନାଁ ଦେବକୀ। ଓ, ମୋର୍ ମାର୍ ନାଁ ଦେବକୀ ବଇନି। ମୋର୍ ମାର୍ ନାଁ ଗୁଟେ ଦେବକୀ, ଆର୍ ଗୁଟେ ବସୁଦେବ। ବସୁଦେବ। ହଁ, ବସୁଦେବ କେନ୍ତା ସେ ବୋଲୁଛ? ଏ, ତୁଇ ଟିକେ ଛୁଆ ଲୋକ, ଉଲ୍ଟି ଗଲା। ସତେ କେଁ? ମୋର୍ ଦୁଇଟା ମା, ଦୁଇଟା ବୁଆ, ଦୁଇଟା ମାମୁ। ହଁ, ହଁ। ସେ ଦୁଇଟା ମାମୁ କିଏ, କିଏ? କିଏ, କିଏ? କଂସ ଗୁଟେ ଆର୍ ଚନ୍ଦ୍ରସେନା। ତେର ତ ହେଟା ନାଇଁ ହେଇପାରେ ଗୋ। ହେଟା ନାଇଁ ହେଇପାରେ। କେନ୍ତା ହେବା? ହଁ। ତମର ଚନ୍ଦ୍ରସେନା ମାମୁକେ ଛାଡ଼ି କରି କିମ୍ବା ତମର କଂସ ମାମୁକେ ଛାଡ଼ି କରି ତମର ମାର ପିଠିର ଭାଇ ମାନେ ଯେନ୍ ଅରିଜିନାଲଟା, ସେଟା କହେବ। ଓ, ମୁଇଁ କେନୁ ଆନମି କା ଫେନ୍ ମାମୁ? ଏ, ହରି, ହରି, ଆ, ମାମୁ। ଆ, ଆ, ମାମୁ, ଆ। ତାହେଲେ ସେ, ଆଗ ତମର ମା ମାମୁ କେତେ ଭାଇ ବହେନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତମର ମା ମାମୁ ବିହା ହେଇଥିଲେ କାହାକେ କହ ମତେ ସତ୍ କଥା। ଏ ତୁମର ମାଉସୀ ମାମୁ କେତେ ଜଣ, ତୁମର ମାଉସୀ ମାମୁ କେତେ ଜଣ, ତୁମର ମାଉସୀ ମାମୁ କେତେ ଜଣ? ବାବୁ ଗୋ, ଇ କଥା ଯଦି କହେବା ବଏଲେ ଗୋ ପିଲା, କହେଲେ କୁନା ହେବା ଗହ ଗହ। ଏ ମୋର୍ ସୁରୁ ବାବୁ ଗୋ, ମୋ ଟିକେ ପିଲା ଗୋ ରାଜା, କଥା ତୁମି ପଚାରୁଛ କହ। ଇ କଥା ଯ କହେବ ପିଲାକେ, ଇ କଥା ଯଦି କହିପାରବେ ବଏଲେ ତାପରେ ବିଶ୍ୱାସ କର୍ମା, ନାହେଲେ ବିଶ୍ୱାସ ନାଇଁ କରୁ। ବାବୁ ଗୋ, ହଁ। ମୋର୍ ବହେନ ଯେନ୍ କଥାଟା ପଚରାଲେ, ହଁ। ଇ କଥା କହଲେ ବିଶ୍ୱାସ ଲାଗ୍ବା। ହଏ ଗୋ, ତୁମେ କେନ୍ତା ନି ବୁଝୁଛ? ତମର ମା ମାନେ କେତେଟା? ମୋର୍ ମା ମାନେ କେତେଟା? ହଏ, ହଏ। ମା ମାନେ ତ କାର କେତେଟା ଥିସନ୍? ଦୁଇଟା, ମୋରଟା ଦୁଇଟା ଅଛନ୍। ହଏ। ଆର୍ ଲୋକଟା ସିଙ୍ଗି ସିଙ୍ଗି ଥିସନ୍। ଆର୍ ତମର ମାମୁ ମାନେ କେତେଟା? ଆର୍ ତମର ବାପା କାହାକେ ବିହା ହେଇଥିଲେ? କାହା କାହାକେ ବିହା ହେଇଥିଲେ? ମୋର୍ ବୁଆ ତୋତେ ବିହା ହେଇଥିଲେ। ମୋର୍ ବୁଆ ମୋର୍ ମାକେ ବିହା ହେଇଥିଲେ। କେତେଟା ବିହା ହେଇଥିଲେ ଯେ କହବ? ଗୁଟେ। ଭିତରିଆ କେନେ ରଖିଥିବା ବଲେ ଆମେ କେନେ ଜାନମି? ମତେ ଗଲା ଫୁସଲଉଥିଲା, ଜାନଛ କି? ସବୁବେଳେ ଖାଲି ମରିଆ ଖାଲି। ଭଲ୍ ଯେ ତୁଇ ନାଇଁ ଗଲୁ ବୁଆ, ବଞ୍ଚିଛୁ ନା ମରି ସାରତୁନ। ତିନଟା ଖଡ଼ ଛିଡ଼େଇ ଦେଲି ବୋଲି ହେତିଲାଗି। ଖଡ଼ ଛିଡ଼େଇ ଦେଲି। ଛୁଆ ପୁତା କେତନି କେତେ କରବି ବଲସି। ନା ଗା କେସୁ। ମାଗୋ ଛୁଆ। ପୁରା ଗୋ 15 ବର୍ଷ। ଯେ ସଖା, କୃଷ୍ଣଙ୍କର ମା, ମାଉସୀ, ବଡ଼ମା ମିଶିକିରି କେତେଟା? ଚନ୍ଦ୍ରସେନା ଏବଂ କଂସକେ ଛାଡ଼ିଦେଲେ କୃଷ୍ଣଙ୍କର ମାମୁଁ ମାନେ କେତେଟା? ରାଇଟ୍ ପଚରାଇଛନ୍। ରାଇଟ୍ ବୁଝ, କହ ତ। ରାଇଟ୍ ବୁଝ। ଯେ କହିଦଉଁ, ବିଶ୍ୱାସ କବ? ଅଗୋ ବା, କହ। ନେବ? ସବୁ କହ ତ। ଘରକେ ନେବ କେଁ? କହି ଦେଖ, ଇଆଡ଼େ ବାହାନା ନାଇଁ କର, ମା ଗୋ, ମା ପର ମୋର ଘର। ମୁଇଁ ତ ବୁଝାଇ କହୁଛେଁ ପରା। ଆବରି ହେ ପସବାର। ଗୋପପୁର, ତମର ବି ଗୋଟେ ଗୋପପୁର ପରା ତମେ। ହଁ, ହଁ। ତ ସଖା, ମୁଇଁ ତ ବୁଝାଇ କହୁଛେଁ ପରା ଗୋ ଶୁନ୍। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ଏ ନାଇଁ କର ମତେ ଜୁଆ ପହରା। ନାଇଁ କର ମତେ ଜୁଆ ପହରା ଗୋ ମାଇ। ଏ ଦିଅ ଗା ଧରା ଗୋ ମାଇ, ଦିଅ ଗା ଧରା। ଆମରଟା ହେନ୍ତା ଟଚ୍ ପଡ଼ସି। ଏ ପିଲା ରାଣା ନାଇଁ, ବୁଡ଼ବୁଡ଼ି ହେଇଯିବ। ଏ ପିଲା ମୂଲ ଦୁନୁ ନଟକୁଟିଆଟା, କେ ଉତ୍ପାତ ଜାଣିଛ? ଲେପି ଯିବା, ଧମସ ଲେପି ଯିବା। ନାଇଁ, ନାଇଁ, ଏନ୍ତା ନାଇଁ ହେବା। ତ ସଖା, କୃଷ୍ଣଙ୍କର ମା ମାନେ କେତେଟା ଏବଂ କୃଷ୍ଣଙ୍କର ମାମୁଁ କେତେଟା? ଇଟା କହୁଛନ୍, ଆଗୋ ମା ମାନେ ମୋର ସାତଟା ଗୋ, ଆର୍ ମନ ଦେଇ ତୁଇ ଶୁନୁଥା ଗୋ, ମନ ଦେଇ ତୁଇ ଶୁନୁଥା। ଚାରି ଗୋଟି ମାମୁଁ ଅଟନ ପରା। କେନ୍ତା ଗୋ? ନାଇଁ ବୋଲୁଥିବ। ଚାରଟା ମାମୁଁ ଆର୍ ସାତଟା ମା କହିଦିଅ। ଆମର ସାତଟା ମା ଆର୍ ଚାରଟା ମାମୁଁ। ସମସ୍ତେ ମିଶିକରି 11 ଜଣ ହଉଛନ୍। 11ଟା। ଧନ୍ୟ ତମର ଅଜା ଆଇ ଗୋ ବୁଆ। କେନ୍ତା? ବନେ ସଂସାରଟେ କରିଥିଲେ। ଅଗୋ, ସତ୍ୟ ଯୁଗରେ ବା ପୂର୍ବ କାଳରେ ଲିମିଟ ନି ଥାଇ ଛୁଆ ପଇଦା କରବାରଟା। ହଁ, ହଁ। ଯେ ମେଡିସିନ ବି ନି ଥାଇ କି ଡକ୍ଟର ବି ନି ଥାଇ, ତ ଯେତେ ଛୁଆ ପଇଦା ହେଲେ ବି ଲୋକ 10ଟା 15ଟା ବି କରିଛନ୍। 20ଟା ଛୁଆ କରିଛେ। ମୋର କକା ମାଉସୀ, ମୋର କକା ନନା ମାନେ, ମୋର ବୁଆ ମାନେ 20ଟା। ହେଲା, ଏଭେ ଇ କଲି ଯୁଗ ଏତରକେ ହେଇଛେ, ଗୁଟେରୁ ଦୁଇଟା ହେଇଗଲେ ବନ୍ଦ। ସଖା, କୁକୁରା ପରେ ହୁସିଆର ହେଲା, ଆଗ 30ଟା ଅଣ୍ଡା ପାରୁଥିଲା, ଏଛିନ୍ 10ଟାରୁ ତଥାପି ଦୁଇଟା କମ୍ କରିଦଉଛେ, ଆଠଟା ଛାଡୁଛେ। ବୁଆ କାଁ କରସି, ଚୁଲା ବେଟି ନି ଯିବା ବୋଲିକରି। ତେ ଯେତେ ସମ୍ଭାଲି ପାରବାର କଥା, ସେତେ ସମ୍ଭାଲି ବୋଲଛି। ଧନ୍ୟ ହୋ କୁକୁରା। ମନୁଜା ଦେଖିଆ ପଚରାଉଛି। ମନୁଜା ତ ଆମେ ଲାଞ୍ଚ ଦେଇକରି ଯଦି ଟୁକେଲ ଯଦି ଯୁଡ଼େ ଛୁଆ ହେରି ଗଲେ, ଟୁକେଲ ଯୁଡ଼େ ଝିଅ ଯଦି ହେଲେ ବୋଲେ 5-5 10 ଲାଖ ଟଙ୍କା ନିହାତି ଦରକାର। ମିଡିଲ କ୍ଲାସ ଫ୍ୟାମିଲିକେ ଆମେ ବଟ୍ଟା ବଟ୍ଟା ମାହା ମସୁ। କଥା ନାଇଁ କହନ, ଏ ଦେ କାଲ ପରଦିନର ଘଟଣା, ତମେ ବଲାଙ୍ଗୀର ସରପଞ୍ଚ କି ନାଇଁ? ଆମର ସେ ନିଜରଟା ହୋ, ଚାରଟା ଛୁଆ ହେଇଛେ, ଚାରଟା। ମୋର କାକି ଗୁଟେକେ ଚାରଟା ହେଇଛେ। ସତ, ବିଶ୍ୱାସ କରବା। ହଁ ଯେ, କହ। ଚାରଟା ହେଇଛେ ଛୁଆ ହୋ, ଭାବ। କେତେ ହେଲେ ଆଠଟା। ଧନ୍ୟ ତମର କାକି ହୋ। ଯେ ସଖା। ଆମର ଗିରି ଗୋବର୍ଦ୍ଧନ ପୂଜାର ସଭାପତି ଆଜ୍ଞା ଯେନ୍ଟା କି, ସେ ଆଜ୍ଞାଙ୍କର ଆଶୀର୍ବାଦରେ ବା ସେ ଆଜ୍ଞାଙ୍କର କରୁଣାରେ, ସେ ଆଜ୍ଞାଙ୍କର ଯୋଗାଯୋଗରେ ହାରାହାରି ଗିରି ଗୋବର୍ଦ୍ଧନକେ ଆମେ ତିନି ପାରା ଆଇଥିମୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆମ ସେ ସଭାପତିଙ୍କୁ ସେଇ କୃଷ୍ଣ ଭଗବାନ ରାଧା କୃଷ୍ଣ ସୁଖମୟ ରଖିଥାନ୍ତୁ ଦେବାର। ହରି ଓମ୍। ଏହିପରି ମା ଲକ୍ଷ୍ମୀ ସଦାସଦା ତାଙ୍କର ଘରେ ବାସ କରିଥାନ୍ତୁ ଦେବାର। ଆଉ ଏକ ବାର, ଆଗୋ ମା ମନେ ମୋର ସାତଟା, ମୋ ଦେଇ ତୁଇ ଶୁଣୁଥା, ମୋ ଦେଇ ତୁଇ ଶୁଣୁଥା। ମା ମନେ ମୋର ସାତଟା, ମୋ ଦେଇ ତୁଇ ଶୁଣୁଥା, ମୋ ଦେଇ ତୁଇ ଶୁଣୁଥା। ଚାରି ଗୋଟି ମା ମଟର ପରା। ଚାରି ଗୋଟି ମା ମଟର ପରା ଗୋ ଶୁଣ। ନାଗରି ହୀରା ଗୋ ମାଇ, ନାଗରି ହୀରା। ଇଟାକେ ହେଟା ବେମାର ଧଇଲାନ। ଇଟାକେ ହରା ତ ସଖା, ବାବା। କୃଷ୍ଣଙ୍କର ମା ମାନେ ସାତଟା। ହଁ। ଏବଂ ଚାରିଟା ମାମୁଁ। ଆଚ୍ଛା, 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 ଆଚ୍ଛା। ହେନ୍ତା କହେଲେ ନି ଜଣା ପଡ଼େ। ହଁ। ଗୁଟ କରି କହିଦେମା ନା। କହିଦେମା ଆଜ୍ଞା। ନା କହେଲେ ୟା ବିଶ୍ୱାସ କରବେ। ମୋର୍ ମା ମାନଙ୍କର ନାଁ କାଁ କାଁ ନାଁ? ବନୁଥ। ଆଗ ପ୍ରଥମରେ ଧୃତ ଦେବା ଗୋ। ପରେ ଶାନ୍ତି ଦେବୀ ଜନ୍ମିଲା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବା ଶ୍ରୀ ଦେବା, ଆର୍ ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ ରକ୍ଷିତା। ଆର୍ ସହଦେବ ଦେବକୀ ପରା। ହୟ ଗୋ, ମୋର୍ ଲାଷ୍ଟ ଛେଦରିଟା, ଯେଟା କି ଇ ସାନ ମଝିଆ ବସନ। ସାନ ମଝିଆ ମୋର୍ ମା ନାଁ କାଣା ଜାନଛ? ସହଦେବା। ଆର୍ ମୋର୍ ମା ନାଁ ଲାଷ୍ଟକେ ମୋର୍ ମା ଜନ୍ମ ହେଇଛେ ଦେବକୀ। क्या बात! ସାତଟା ମାରୁ ମୋର୍ ମା ହଉଛେ ଲାଷ୍ଟ। ଲାଷ୍ଟ। ମୋର୍ ମା ହଉଛେ ଦେବକୀ। ହଁ। ଆର୍ ସହଦେବା ଦେବକୀଟି ପରା। ସହଦେବା ଦେବକୀଟି ପରା ଗୋ ଶୁଣ। ନାଗରି ହୀରା ଗା ମାଇ, ନାଗରି ହୀରା। ସଖା, ଇଟା ମୋର୍ ସାତଟା ମା ଗଲେ। ମା ବୋଲେ ଯାଇଛନ୍। ଚାରଟା ମାମୁଁ କିଏ କିଏ? ଆଗ ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ଛାଡ଼, ଛାଡ଼। ଦେବବର୍ଦ୍ଧନ ଚତୁର୍ଥ, ଆର୍ ଦେଖ ଯାଇ ଭାଗବତ ମାଇ, ଦେଖ ଯାଇ ଭାଗବତ। ଭାଗବତରେ ଛେ, ଆଗ ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତ, ଦେଖ ଯାଇ ଭାଗବତ। ପଢ଼ି ଭାବି କୁନା ଲେଖେ ପରା। ପଢ଼ି ଭାବି କୁନା ଲେଖେ ପରା ଗୋ ଶୁଣ। ନାଗରି ହୀରା ଗୋ ମାଇ, ନାଗରି ହୀରା। ତ ସଖା, ଇଟା ମୋର୍ ସାତଟା ମାର୍ ଚାରଟା ମାମୁଁ। ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ। ଇଟା ମୋର୍ ଚାରଟା ମାମୁଁ। ସାତଟା ମା, ଚାରଟା ମାମୁଁ। ଭାଗବତରେ ପ୍ରମାଣ ଅଛେ, ହେଲା ବୋଲେ ମୁଇଁ ହରେକେ କହ କବାଟଟା ଖୋଲିବି। ହେଲା କେଁ ଗୋ? ଏ ନନି, ହେବାରଟା ହେଇଛେ। ହେଲେ କବାଟ ଖୋଲିବାର ଲାଗି ମନ ନାହିଁ। ଗୋପପୁର ଲୋକ ବାକ ମାନେ ଯଦି ସୁର ପାବେ ବୋଲେ ଆମକୁ ଇ ବାଟେ ଘାଟେ ଭିତରେ ନାଇଁ ଦନ୍, ଟାହିଟା ପରା କେନ୍ତା ମାରସନ୍ ବଲବ। ହଁ ତ କାଁ ବୋଲେ ବାକ। ଏ। ନାଇଁ ବାବୁ। ହଁ। ଯାହା ହେବାଟା ହେବା ନା, ହେଲାନ। ବିଶ୍ୱାସ ନା ହେଲେ କାହାକୁ ତମେ ଶୁନିକରି କହୁଥିବ। ବିଶ୍ୱାସ ନାଇଁ ଲାଗବା। ତ ସଖା, ଆମେ ଇଟା ଜାନିଛୁ ଯେ ଇ କୁହୁଡ଼ିରେ କାର୍ ଘରକେ ସମିଆ ନା କାଁ ବୋଲଛେ। ମାଇ ହରେ ଗଧାରେ ବଜରା ମାଇ ହେଦେ। ନାଇଁ କି ନି? ଆମର ସୀତାରଣା ସେଇ ଭଣୀ ରାଧାକୃଷ୍ଣ କୋଟି ପରେ ମାଇ ଥାନ୍ତଣ ଦେବାର। ସେଇ ମା ସରସ୍ୱତୀ ବିଦ୍ୟା ଧତ୍ରୀ ବିଦ୍ୟାବତୀ ହେ ଗଣିୟନ୍ତଣ ଦେବାର। ସେଇ ମା ଜଗଜ୍ଜନନୀ ଲକ୍ଷ୍ମୀ ଠାକୁରାଣୀ ତାଙ୍କୁ କୋଟି ପରେ ମାଇ ଥାନ୍ତଣ ଦେବାର। ଆମେ କଥାରେ ପଚରା ମାଇ ହରକେ ହେବାଟା ହେଲା ଗୋ ମାଇ, ଏବେ ଜାନୁ ରେ ମାଇ ହର ବରିକରି। ଖୋଲି। ଆର୍ ସମସ୍ତ ଉତ୍ତର ଶୁଣିଲ ରାଧିକା। ଆର୍ ମୌନ ହୋଇର କବାଟ ଭାଙ୍ଗିଲା ବସିଲେ ଶ୍ରୀକୃଷ୍ଣ। ଆଏ ରାଧିକା କୁଲେ ବସିଲେ। ମୁଇଁ ମୁଣିଆଟେ ମାରୁଛେଁ ଗୋ ପ୍ରଭୁ ଆର୍ ପରଭେ। ଭଲେ ଥା ମା। ଛୁଆ ପୁତା 30-40ଟା ହଁ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ନାଇଁ ଛୁଇଁ ପାରେ ଯମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। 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 बोलो वृंदावनवासी की, बोलो राधा कृष्ण की, बोलो माँ सुरेश्वरी की, बोलो माँ महेश्वरी की, बोलो माँ महालक्ष्मी की, बोलो ଗ୍ରାମର ଦେବାଦେବୀ କି। ଯେଉଁ ଆଜ୍ଞାମାନେ ଯେଉଁ କମିଟି ଆମକୁ ନିମନ୍ତ୍ରଣ ରାଖିଛନ୍ତି, ତାଙ୍କର ମନସ୍କାମନା ପୂର୍ଣ୍ଣ ହଣା ଦେବାର। ହରି ବୋଲ। ସେଇ ମା ମହାଲକ୍ଷ୍ମୀ ତାଙ୍କୁ କୋଟି ପରମା ଦେଇଥାନ୍ତୁ ଦେବାର। ହରି ବୋଲ। ଧନ ଜନ କମଳ ପରିପୂର୍ଣ୍ଣ କରନ୍ତୁ ଦେବାର।